ଇଟା ଆଜି ମତେ ମିଲିଗଲା ଟିକେ ଛୋଟ୍ ମାଛ୍, ଆମର୍ ଆଡ଼େ ବୁଲେଇ ଆନିଥିଲା ତ ମୁଇଁ ରଖିଥିଲି, ତ ଇଟା ପାଏ ରଖିଥିଲି। ଆଉ ଏଥିରେ ନା ବହୁତ ଭିଟାମିନ୍ ଥିସି, ଆଉ ଭିଟାମିନ୍ର ସାଙ୍ଗେ ସାଙ୍ଗେ ଦାମ୍ ବି ବହୁତ। ତ ପାଏ ଇଟା ରଖିଥିଲି। ତ ଇଟାକେ ମୁଇଁ ମୋର୍ ଷ୍ଟାଇଲ୍ରେ ରାନ୍ଧ୍ମି ଆଜି, ଆଉ ଆପଣମାନେ କେନ୍ତା ରାନ୍ଧସନ୍ ଯେ ମତେ କହେବେ। ଝୋଲ୍ ବି କରସନ୍, ଜଣେ ଜଣେ ଶୁଖା ବି କରସନ୍। ତ ଇଟା ମୁଇଁ ବେସାର୍ ଦେଇଛେଁ, ବେସାର୍, ଜିରା ଆଉ ଲେସୁନ୍ ଟିକେ ବାଟିଛେଁ, ଆଉ ତେତେଲ୍ ଦେଖୁନ୍, ଇଟା ତେତେଲ୍ ବି ଟିକେ ଦେମି, ଆଉ ପାତଲ୍ଘଟା ବି ଟିକେ ଦେମି। ଖଟା ଟିକେ ହେଲେ ଭଲ୍ ଲାଗ୍ସି, ପାତଲ୍ଘଟା ଟିକେ ଚିପି କରି ଦେମି, ଆଉ ତାପରେ ଇନ ଉପରେ ଟିକେ ଦେଇଦେମି ସୁର୍ସୋ ତେଲ୍। ସୁର୍ସୋ ତେଲ୍ର ବାସ୍ନାରେ ନା ତାର୍ ସ୍ୱାଦ୍ ପୁରା ଡବଲ୍ ହେଇଯାଏସି। ତ ଦେଖୁନ୍, ସବୁକେ ମିଶେଇ ମୁସା କରି ଇଟାକେ ଭଲ୍ କରି ଗୁଲେଇ ଦେମି, ଆଉ ସାନି ଦେମି। ତାପରେ ଲାଷ୍ଟ ଇନ ଟିକେ ଦେଇଦେମି ଧନିଆ ପତର୍, ଆଉ ଇନ କଞ୍ଚା ମିର୍ଚା ଟିକେ ଦେଲେ ବି ଭଲ୍ ହେସି, ବାକି ମନେ ଟିକେ ଆଜି ସରିଯାଇଥିଲା କଞ୍ଚା ମିର୍ଚା, ହେଥିର୍ଲାଗି ନି ଦେଇ। ତାପରେ ଦେଖୁନ୍, ଏଟା ଢାପି ଦେଲି, ଆଉ ଏନ୍ତା ବସେଇଦେମି ଚୁଲ୍ହାରେ। ତ ଇଟା ଇଣ୍ଡକ୍ସନ୍ରେ ମୁଇଁ କରୁଛେଁ, ହେଥିର୍ଲାଗି ଟିକେ କମ୍ କମ୍ରେ କରୁଛେଁ। ଗ୍ୟାସ୍ ତ ନି ମିଲବା ଜାନୁଛନ୍, ତ ଇଟା ମୁଇଁ ଇଣ୍ଡକ୍ସନ୍ରେ କରୁଛେଁ। ତ ଦେଖୁନ୍, ଇଟା ହେଇଗଲା ରେଡ଼ି। ଦେଖୁନ୍, କେତେ ସୁନ୍ଦର ହେଇଛେ। ଭଜା ବି ନି ବୋଲା ଯାଇପାରେ କି ଚୁଟଚୁଟା ବି ନି ବୋଲା ଯାଇପାରେ। ଆଉ ଇଟାକେ ନା ପଖାଲ୍ ଭାତେ ଖାଉନ୍ କି ଗରମ୍ ଭାତେ ଖାଉନ୍, ଯେନ୍ଥି ଖାଇଲେ ବି ବହୁତ ଟେଷ୍ଟି ଲାଗ୍ସି। ଆଉ ଥରେ ଏନ୍ତା କରି ରାନ୍ଧି ଦେଖିବେ।